ହଁ, ଏ ଦୋସ୍ତ, ମୁଇଁ ଯୁଗେଶ ସାର୍, ସୁନ୍ଦରଗଡ଼ିଆ ଯୁଗେଶ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କୁ ସ୍ୱାଗତ। ଆଛ ଦେଖମା, ଆଏଜ୍ ମୁଇଁ କାଏଁ କାମ୍ କରୁଛେଁ ଆଉ କେନେ କାମ୍ କରୁଛେଁ। ତ ଦେଖୁନ୍। ଇଟା କାମ୍ କରି ଯାଇଛୁଁ ଆଉ ଏଠି କାମ୍ କରସୁଁ। ଚାଲୁ ଦୋସ୍ତ, ଦେଖମା, ଘର୍ କାମ୍ ଚାଲିଛେ। ଇ ଘର୍ କାମଟା ଦେଖମା ଚାଲୁ। ଦେଖୁଥିବେ। ଇଟା ଗୁଟେ ବେଡରୁମ୍ ଏ। ଆଉ ଦେଖମା, ଆଉ କେତେଟା ଅଛି ବେଡରୁମ୍ ବି। ଇଟା ଗୁଟେ ବେଡରୁମ୍, 2 ନମ୍ବର ବେଡରୁମ୍। ଆଉ ଇଟା ହଲ୍ ଏ। ଇଟା ସିଢ଼ି ରୁମ୍, ଦେଖ। ତ ଦୋସ୍ତୋ, ଇଟା ଦେଖୁନ୍, ଇଟା ଘରର୍ ସାମନା ଏ, ଆଉ ଇଟା ପ୍ଲାଷ୍ଟର ନିଆ ହେ, ପ୍ଲାଷ୍ଟର ଷ୍ଟାର୍ଟ ହେବା। ସିଢ଼ି ରୁମଟା ଆଘେ ରେଡି ହେଲେ ଏକ୍ ଚପିଆ ଉପରନୁ ପ୍ଲାଷ୍ଟର ତଲକେ ଉତରି ଆଏବା। ଇଟା ଦେଖୁନ୍ ଆଜ୍ଞା, ଦେଖୁନ୍ ତ ସମସ୍ତେ। ଆଉ ଇଟା ସିଢ଼ି ରୁମ୍ ଦେଖୁନ୍, ନ୍ୟୁଟ୍ରାଲ୍ ଲେବୁଲ୍ ଯୁଡ଼ି ସରି ଯାଇଛେ। ଆସୁନ୍ ଦେଖମା, ଇଟା ଛତ୍ ଉପର୍। ଦେଖୁନ୍, ସିଢ଼ି ରୁମ୍ ଯୁଡ଼ି ସରି ଯାଇଛେ। ଇଟା ନ୍ୟୁଟ୍ରାଲ୍ ପଡ଼ବା ଆଏଜ୍। ତ ନ୍ୟୁଟ୍ରାଲ୍ ପଡ଼ଲେ ଭିଡିଓ ଦେଖାବି ଆପଣମାନକେ। ଆଉ ଦୋସ୍ତୋ, ଇଟା ନ୍ୟୁଟ୍ରାଲ୍ ଲେବୁଲ୍ ରଡ୍ ବିମ୍ ବାନ୍ଧିକରି ଇଟା ରେଡି କରି କରୁଛୁଁ। ଆଉ ଇଟା ସାଇଡ୍ ପଟା ମାନେ ଇଟା ଛେକୁଛୁଁ। ରଡ୍ ଇଟା ଦେଖି ପାରୁଥିବେ, ଉପରେ ଇଟା ରଡ୍ ବନ୍ଧା ହେଇ ସରିଯାଇଛେ। ଏଖେନ୍ ସାଇଡ୍ ପଟା ମାନେ ଛେକମୁ, ଆଉ ତାର୍ ପରେ ଢଲେଇଟା ଢାଲମୁ। ଦେଖୁନ୍ ତ, ଏଖେନ୍ ଷ୍ଟାର୍ଟ ହେଇଗଲା ଢଲେଇ। ସାଇଡ୍ ପଟା ମାନେ ଛେକିକରି ଇଟା ଢଲେଇ ଆରମ୍ଭ କରିଦେଲୁନ। ପିଲାମାନେ ତଲେ ଗେଟି ମସଲା ସାନୁଛନ୍ ଆଉ ଉପରେ ଦୁଇ ଜଣ ପିଲା ଅଛନ୍। ପିଲା ରିକୁଛେ। ଖରା, ବର୍ଷା, ଶୀତ୍ ସବୁଦିନେ ଇ କାମଟା ମୁଇଁ କରୁଥିସି। କାଏଁ କରବ, କାମ୍ ନି କଲେ ବି ତ ନି ଚଲେ। କାମଟା ଶିଖିଛୁଁ ଆଉ କରି ଲାଗୁଛେ ପେଟର୍ ଲାଗି ସବୁ ଆଉ। ତ ଦୋସ୍ତୋ, କାମ୍ କରବାର୍ଟା ଛୋଟ୍ ବଡ଼୍ କିଛି ନୁହେଁନ। ଯେନ୍ତି ବି ଚଲୁଛେ ପେଟଟା ଆଉ। ଆଉ ଇ ଭିଡିଓଟା ଲାଷ୍ଟ ଯାକର୍ ଦେଖବେ ଦୋସ୍ତୋ। ମୋର୍ ଇଟା ଫାଷ୍ଟ ଭ୍ଲଗ୍, ମୁଇଁ କିଛି ଏନ୍ତା ଏକ୍ସପିରିଏନ୍ସ ନି ଆହେ। ଆପଣମାନଙ୍କର୍ ସପୋର୍ଟ କଲେ ମୁଇଁ ସବୁ କିଛି ଆଗକେ ଭଲ୍ କରମି ବୋଲି ଆଶା କରୁଛେଁ। ଆଉ ଭିଡିଓକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ଜରୁର୍ କରବେ। କମେଣ୍ଟ କଲେ ମତେ ଭଲ୍ ଲାଗ୍ବା ଯେ ମୁଇଁ ଜାନିପାରବି ଯେ ମୋର୍ ଭିଡିଓଟା କେନ୍ତା ଭଲ୍ ବନଉଛେଁ କି କେନ୍ତା ବନଉଛେଁ ବୋଲିକିରି। ଆଉ ତ ଆପଣମାନେ ବି ମତେ ନି ଭିଡିଓଟା ଏନ୍ତା ହେଇଥିଲେ ଭଲ୍ ହେଇଥିତା, କି ଏନ୍ତା ବନାଲେ ଭଲ୍ ହେବା, ଇ ବିଷୟରେ ଟିକେ କମେଣ୍ଟ କଲେ ମୁଇଁ ଆପଣମାନଙ୍କନୁ ବି କିଛି ଶିଖିପାରବି। ଆଉ ଗେଟି ମସଲାଟା ସରିଯାଇଛେ, ପିଲାମାନେ ତଲେ ବନଉଛନ୍। ଦେଖୁନ୍, ପ୍ରାୟ ଦୁଇ ତିନ୍ ସାଇଡ୍ ଢଲେଇ ହେଇଗଲାନ, ଆଉ ପେଣିଆ ଅଛେ ଦୁଇ ସାଇଡ୍। ଆଉ ପିଲାମାନେ ତଲେ ଗେଟି ମସଲା ମିଲଉଛନ୍। ଗେଟି ମସଲା ମିଲାଲେ ଫେର୍ ବାକି ଯେନ୍ ଅଛେ ଢାଲି କେ ସେଟା ଢାଲିମୁ। ଦେଖୁନ୍ ଦୋସ୍ତୋ, ପିଲାମାନେ ତଲେ ଗେଟି ମସଲା ବନଉଛନ୍। କ୍ୟାମେରାକେ ଦେଖଲେ ଆଉ ଟିକେ ଲଜେଇ ଗଲେ, ସେମାନେ ବି ନୂଆ ନା। ଆଉ ବେଟି ମସଲା ବି ରେଡି ହେଇଗଲାନ। ଆଉ ଦୋସ୍ତ ଦେଖୁନ୍, ଏଖେନ୍ ଢଲେ ପୁରା କମ୍ପ୍ଲିଟ୍ ହେଇଗଲା, ଢାଲି ସାରିଦେଲୁ। ଆଉ ଏଖେନ୍ ସିଢ଼ି ଉତରମୁ। ଦେଖୁନ୍, ସବୁ ଚାରି ସାଇଡ୍ ଢଲେ ସରିଗଲା। ତ ଦୋସ୍ତ, ଭିଡିଓକେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର, ଯେ ଆପଣମାନଙ୍କର ପାଖକେ ଭିଡିଓ ମାନେ ପହଞ୍ଚିବା। ରହିଲି, ଜୟ ହିନ୍ଦ।